ନମସ୍କାର, ଜୟ ମା ମାଣିକେଶ୍ୱରୀ। ଆଜି ଦେଖନ୍, ଏଟା ମୋର୍ ଫୁଲ୍ ବଗିଚା, ଯେନ୍ଟା କି ମୋର୍ ଦୁଆରେ ଅଛେ। ତ ମୁଇଁ ଆଜି ଛୋଟ୍ ଭିଡିଓ ଦଉଛେଁ, ଏଟା ଭିଡିଓ ତ ମୁଇଁ ଅପଲୋଡ୍ ନେଇ କରିନା ଆଜି। ଏଟା ସାଙ୍ଗେ ସାଙ୍ଗେ ଏବେ କଲି ଆର୍ ଏବେ ଆପଣମାନକେ ଦଉଛେଁ। ପ୍ଲିଜ୍ ଯଦି ଭଲ୍ ଲାଗଲା ବେଲେ ଆପଣମାନେ ପ୍ଲିଜ୍ ମତେ କମେଣ୍ଟ କରବେ। ଆଉ ନୂଆ କରି ଯିଏ ଅଛ, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ଗୋଟେ ସବସ୍କ୍ରାଇବ୍ କରିଦେବେ। ଆଉ ଦେଖନ୍, ଏଟା ମୋର୍ ମନ୍ଦାର, ଯେନ୍ଟା କି ହାଇବ୍ରିଡ୍ର ମନ୍ଦାର, ମୁଇଁ ଗଲା ବର୍ଷ ଲଗେଇଥିଲି। କେତେ ବଢ଼ିଆ ଫୁଲ୍ ଫୁଟିଛେ, ଆପଣମାନେ ଦେଖନ୍। ଆଉ ତାର୍ ପରେ ପଲେଇ ଆସ୍ଲା, ଏଟା ଗୋଟେ ଛୋଟିଆଟା ଗୋଟେ ଗଛ୍, ଏଟା ବେଶୀ ବଡ଼୍ ହେସି, ଧଲାଟା। ଏଟା କାଞ୍ଚନମାଲା ବୋଲିକରି କହେସନ୍ ତାର୍ ନାଁ। ଏଟା ହେଲା କାଞ୍ଚନମାଲା, ସବୁବେଲେ ଫୁଲ୍ ଫୁଟ୍ସି ଆଉ 12 ମାସ୍ ଏଟା ଫୁଲ୍ ଫୁଟ୍ସି। ଆଉ ଗୋଟେ ମୁଇଁ ଲଗେଇଥିଲି ଧଲା ମନ୍ଦାର, ଯେନ୍ଟା କି ଧଲା ମନ୍ଦାର ବୋଲିକରି ମୁଇଁ ଲଗେଇଥିଲି, ହେଲେ ଧଲା ମନ୍ଦାର ନେ ଦୁଇଟା ଫୁଲ୍, ଦୁଇ ପ୍ରକାର ଫୁଲ୍ ଫୁଟୁଛେ, ଗୋଟେ ଧଲାଟା ଆଉ ଗୋଟେ ଦେଖି ପାରୁଥିବେ ପିଙ୍କ କଲର୍, ସେଟା ଦୁଇ ପ୍ରକାର ମନ୍ଦାର ଫୁଟୁଛେ। ସେଥିର୍ ଲାଗି ମୁଇଁ ଦେଖିକରି ଆଜି ପୁରା ଖୁସି ହେଇଗଲି। ଖୁସି ହେଇକରି ଏଟା ମୁଇଁ ଆଜି ଭିଡିଓ ଦଉଛେଁ। ତ ଦେଖନ୍, ଭିଡିଓ ଭଲ୍ ଲାଗଲେ ଆପଣମାନେ କମେଣ୍ଟରେ ମତେ ନିଶ୍ଚୟ ବତାବେ। ଆଉ ଏଟା ଛୋଟିଆ ଭିଡିଓ ଗୋଟେ ଦଉଛେଁ ଆପଣମାନଙ୍କର ଲାଗି। ତ ଦେଖନ୍, ତ ଏଟା ମୋର୍ ଡାଲିମ୍ ଗଛ୍, ଡାଲିମ୍ ବି ଫଲିଛେ, ବହୁତ ସାରା ଡାଲିମ୍ ଫଲିଛେ ସେ ସାଇଡ୍କେ, ବାକି ଛୋଟିଆ ଛୋଟିଆ ହେଇଛେ। ତାପରେ ତ ଏଟା ଦେଖୁଛନ୍, ଆମର ଗୋଟେ ଛୋଟିଆ ଘର୍ ଯେନ୍ଟା